ଆମେ ପଢ଼ମା, ହାଁ? କାଣା ପଢ଼ମା? ହାଁ? ବାଘ ଭାଲୁ ଦେଖମା। କାଣା ଦେଖମା? ବାଘ ଭାଲୁ। ଜୋରସେ ଟିକେ କହ। ବାଘ ଭାଲୁ। ହଁ, ବାଘ ଭାଲୁ ଦେଖମା। ଚିତ୍ର ଦେଖିକିନା ବାଘ ଭାଲୁ କହେବ, କେନ୍ଟା ବାଘ, କେନ୍ଟା ଭାଲୁ, ଏଟା କହେବ, ହେଲା, ହାଁ? ମୁଇଁ ଫାର୍ଷ୍ଟ କହିଦେବି, ତାପରେ ନେକେ ତମମାନେ କହେବ। ହାଁ? ଇଟା କାଣା? ବାଘ। ଇଟା କାଣା? ହାତୀ। ହାତୀ। ଇଟା କାଣା? ମୀନା। ବିଲେଇ। ବିଲେଇ। ହଁ। ଇଟା କାଣା? ଗାଈ। ଇଟା କାଣା? କୁକୁର। ଇଟା କାଣା? ମୂଷା। ଠେକୁଆ। ଠେକୁଆ। କାଣା? ଓଟ। ଓଟ। କାଣା? ଇଟା। କୋକିଳ। କୋକିଳ। ଇଟା କାଣା? ଇଟା। ଜେବ୍ରା। ଜେବ୍ରା। ଇଟା କାଣା? ସିଂହ। ସିଂହ। କେନ୍ତା କରସି ସିଂହ? ହଁ। ଇଟା କାଣା? ଭାଲୁ। ଭାଲୁ। ତାପରେ ଇଟା କାଣା? ଇଟା। ଗଧିଆ। ଗଧିଆ। ଇଟା କାଣା? ମାଙ୍କଡ଼। ଇଟା କାଣା? ଛେଳି। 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 ଇଟା କାଣା? ଇଟା ଘୋଡ଼ା। ଘୋଡ଼ା। ଇଟା କାଣା? ଇଟା। କଙ୍ଗାରୁ। କଙ୍ଗାରୁ। ଇଟା କାଣା? ଇଟା। ହରିଣ। ହରିଣ। ହଁ, ହରିଣ। ଇଟା ମାନେ ସବୁ ଇ ପଶୁପକ୍ଷୀମାନେ। ଦେଖ, ଇଆଡ଼େ ଦେଖ। ଇ ପଶୁମାନେ କେନେ ରହିସନ୍? ଇ ପଶୁମାନେ କେନେ ରହିସନ୍? ପଶୁମାନେ ଜଙ୍ଗଲନେ ରହିସନ୍। କେନେ ରହିସନ୍? ହଁ, ଜଙ୍ଗଲନେ ରହିସନ୍। ଇଟା ମାନେ ସବୁ ଜଙ୍ଗଲନେ ରହିସନ୍। ମାଙ୍କଡ଼ କେନ୍ଟା, ମାଙ୍କଡ଼? ଇଆଡ଼େ ଦେଖ, ମାଙ୍କଡ଼ କେନ୍ଟା, ଇଆଡ଼େ ଦେଖ। ହଁ। ତାପରେ ବାଘ। ହଁ। ତାପରେ ବିଲେଇ କେନ୍ଟା, ବିଲେଇ? ବର୍ଷା, ବନ୍ଦ କର ତ ଟିକେ। ଏଟା ଘୋଡ଼ା। ହଁ। ତାପରେ ଛେଲି। ହଁ। ତାପରେ ଠେକୁଆ। ଇଟା ଠେକୁଆ, ଇଟା, ଇଟା। ହଁ। ହଉ, ଚାଲ, ତମେ ବସ, ହାଁ? ତମେ ଆସ। ବସ। ହଁ। ଜେବ୍ରା କେନ୍ଟା, ଜେବ୍ରା? ଜେବ୍ରା। ଜେବ୍ରା। ହଁ, ତାପରେ ସିଂହ। ଇଟା ଶୁଣ, ସିଂହ। ହଁ, ତାପରେ ବାଘ, ହାତୀ।